ହେ ଗାଇସ୍, ହାଇ, ହ୍ୟାଲୋ, ନମସ୍ତେ। ଚଲ ଦେଖାମି ତମକେ ପତ୍ର ପୁଡ଼ା ବ୍ଲଗ୍ ଆଜି। ଦେଖ, ଏଟା ରେଡି, ପତ୍ର ପୁଡ଼ା ବସିଛେ। ପତର ମନ ସବୁ ପୁଡ଼ି କରି ପୁରା ମାଛ୍ ଲାଲ୍ ଦେଖାଗଲାନ। ଦେଖ ଗାଇସ୍, ନେଇ ହେବାର୍ ତାର୍ ବସିଛେ। ଏଇଟା ଅଙ୍ଗାରା ନେ ବସେଇଛେ ଏଟାକେ। ଜବରଦସ୍ତ ଦିଶୁଛେ। ପତର ମନ ସାରା ଦିଆ ହେଇଥିଲା, ସବୁ ଜଲିଗଲା। ଦେଖିପାରବ, ଇଟା ଝୁରି ମାଛ୍ ଏ। ଯେନ୍ ଭାଇ ପତର ପୁଡ଼ା ନାଇଁ ଖାଇଛ, କମେଣ୍ଟ କରବ, ଆର୍ ଭିଡିଓକେ ସେୟାର କରବ, ଲାଇକ୍ କରବ, ଆର୍ ସବସ୍କ୍ରାଇବ୍ କରବ ଭାଇ। କାଇଁ ଚାଲଲୁ? ଚାଲ। କେନ୍ତା ହେଇଛେ ବୋ? ଭଲ୍ ହେଇଛେ। ଖାଇ ଦେଖ, କେନ୍ତା ବତର ଲାଗୁଛେ ଯେ। ଦାଦା, ଲାଲ୍ ହେଇଛେ। ଲାଲ୍ ହେଇଛେ? ହେନ୍ତା କେଁ? ଖାଇ ଦେଖ ତାର ଗୁଟେ। କେନ୍ତା, ଭଲ୍ ଲାଗୁଛେ ତ? ଅଲରେଡି ଗାଇସ୍, ଆମର୍ ଭାଇ ଖାଇ ସାରଲାନେ। ଏଟା ତ ହେଇ ସାରଲାନେ ଏବେ ପତ୍ର ପୁଡ଼ା। ଏବେ ଭାତ ନେ ଖାଇମୁ ଏଟା ନି କରି। ଆର୍ ଗୋଟେ ଖା। ଆମ ଭାଇକେ ବଢ଼ିଆ ଲାଗୁଛେ, ପୁରା ଖାଉଛେ ଆମର ଆଲୋକ। ଦେଖି ପାରୁଥିବ ଆମର ଆଲୋକ ଇଟା। ଆର୍ ଖାଇବୁ କେଁ? ନାଇଁ। ଖା, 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 ଗୁଟେ ଖା। ନାଇଁ ନା। ହେଇ ସାରଲା ଗାଇସ୍, ଏବେ ମୋର୍ ମା ଇଟା ସବକେ ଦଉଛନ୍ ଇଟା ଭାତ ମନକେ, ସେ ଚୁନା ମାଛକେ ଇଟା ଭାତ ବଢ଼ା ହେଇଛେ ଆମର ସବୁ ଲୋକର୍ଟା। ଦେଖି ପାରୁଥିବ ଇଟା। ଚୁନା ମାଛ ଦଉଛେ, ପତର ପୁଡ଼ାଟା। ଆଉ ଚିକେନ୍ ବି ହେଇଛେ ଆଜି ମାଛ।